ଫେର୍ ସେଇ କଥା। ବାବୁ, ଇ ମା ଘରକେ ଆଇଲେ ଜାନିଛ କି ନି ବାବୁ, ଝିଅ ମାନଙ୍କର ଟିକେ ଟିକେ ବାସି ଫୁଟାନି, ତୁମେ ହେ କଥାକେ ଧରବ ବୋଲେ ହେବା? ଯେ ଶୁନ ତ ବାପା। ହଁ। ତୁମର ସାଞ୍ଝିକେ ପଛକେ ବିହା ହେଇଥିଲେ ଖୁସ୍ ରହିଥିତି, ବୁଝିଲ? ଇତାକେ ବିହା ହେଲି ଯେ ମୁଇଁ ପସ୍ତେଇ ହଉଛେଁ। ହଁ, ହେଟା ଗୁଟେ କଥା। ଯାହାର ଯେନୁ ଲେଖା ହେଇଥିବା ସେଟା ହେସି। ଏଛିନି କେଟା ଆମେ କଥା ଲାଗ୍ମା ଯେ ହେବା? ହେନ୍ତା ହେସି? ଯେ ବାପା, ସେ ଶାଢ଼ୀ କପଡ଼ା ଭରି ଦେଇଛ କି ନାଇଁ? ଆର୍ ବାବୁରଟା, ତାର ଡ୍ରେସ୍? ହଁ ରେ ମା, ତୁଇ ଯେନ୍ ଶାଢ଼ୀ ବାଛିଥିଲୁ ନାଇଁ କେଁ, ସବୁ ଜୁଗରେ ସମରେ ଦେଇଛେଁ। ଆର୍ ଦାଦାଟା ବି ପ୍ୟାଣ୍ଟ ସାର୍ଟ, ଆର୍ ବାବୁ ଘରର ଲୁଙ୍ଗି ବି ସବୁ ଭରି ଦେଇଛେଁ, ଠିକ୍? ଏ ଲୁଙ୍ଗି ଖଣ୍ଡକ ହେଲେ କାଁ ହେଲେ ଯେ ଦଉଥିଲ ହୋ? ନାଇଁ ଦେଇଥିତ ବେଲେ ବି ତ ଚଲିଥିତା। ମୋର୍ କାଣା ପିନ୍ଧବାର ଅଭାବ ହଉଛେଁ କି ଗୁଲଗୁଲା ପାଉଛେଁ ଯେ ମୁଇଁ ତୁମର ଲୁଙ୍ଗିକେ ଆସରା କରମି? ଦେଇ ଦେଇ ଫେରି ତୋର ବୁଆ ଘରେ ଲୁଙ୍ଗିଟେ ଦେଇଛନ୍, ଦେଖୁଛୁ ରେ? ଦେଖ ତ କେନ୍ତା ଭିକାରୀ ଦରିଦ୍ର ଲେଖେନ୍ ହେଇ ଯାଉଛନ୍ ଯେ, ହେଁ? ବାପରେ, ତୁମନୁ ନାଇଁ ଥିଲା ଲେଖେନ୍। ହେନ୍ତା ହିଁ ମରବ ଗୋ। ଯେନ୍ଟା ହେଲେ ତ ଦେଇଛନ୍, ଦେଇଛନ୍। ହେଁ? ନାଇଁ ଦେଇଥିଲେ କେନ୍ତା କରୁଛୁ ତ?